ମାଲିକ ନାଇଁ ନ ରେ। କେନ୍ତା ଅଛୁ? I love you. ହଁ, ଦେଖ ତ। କାଣା କହୁଛି ରେ? ଓ ଗୋ, ମୋ ଧନ ରେ। ଇ ଶୁନ୍, ଯାତ୍ରା ଦେଖ। ବଡ଼ ହେଲେ ହେଠି ମୁଇଁ ନା ବସେ ବୁଆ, ମତେ ଡର ଲାଗ୍ସି ବୋ। ଆରେ, ଏ, ଶୁନ୍ ତ, ଗୋଟେ ସେ ଡ୍ରେସଟା ନା ପିନ୍ଧୁ ତି। ହଁ। ଏଇ, ଏଇ, କାଁ କରୁଛୁ ବେ? କାଇଁ ହେଇଛୁ ତୁଇ? ଆରେ, ଆଡଭାନ୍ସ ନେଇଛୁ 20,000? ହେଁ? ଏଟା କାଣା ଚାଲିଛେ ଏଟା? ଏଟା କାମଚୋର କାଣା ଚାଲିଛେ ଏଟା? କାଁ ହେଇଛୁ ଏଟା? ହେଁ? କରୁଛେ। ନାଟକ ଗୋଟେ କରିଛେ ଏଟା। ହେଁ? କରୁଛେ ମାଲିକ। ଯା। ଲାଇନରେ ଥା ନା କାଟ, ମାଲିକ ଗାଏଲ ଦଉଛେ। କବାର କରୁଛେ, ଅଛେ ମାଲିକ ଆଏଲା। କେତେବେଲେ ପଲେଇ ଆଏଲା ଜାନି ନାଇଁ ପାରଲି। ରଖୁଛେଁ, ଟିକେ ବାସି ପଖାଲ ଖାଇଲା ବେଲକେ ଫେର୍ ଫୋନ୍ କରମି। ହଁ। ଇ ତ କାଣା ନାଇଁ କରତା ଯେ ନା, ମୋବାଇଲ ତ ଟିକଟକ୍ ଖେଲୁଛେ ଯେ। ଦୁଇ ଚାରଟା ଟୁକେଲ ଦେଲେ ତ, ଇ ଅର୍କେଷ୍ଟ୍ରା କରତା ନା ଲାଗୁଛେ ବୋ। ଏ ଦେଖ ତ, ଏଟା ନାଚି ଦେଖ ତ ବୋ। ୱା, ଗୁରେ ନାଚି। ଦେଖ, ଦେଖ, କାଣା ଚାଲିଛେ, ହେଁ? କାଣା ଚାଲିଛେ ଭାଇ? ପଇସା ନେଇକରି ଇଟା ତ, ହେଁ? ପଇସା ନେଇଛୁ ଆଡଭାନ୍ସ, ଆଉ ଟିକଟକ୍ ବନଉଛେ, ସେନ ଫୋନ କଥା ହଉଛେ, ହେଁ? ଏ କାଣା ଚାଲିଛେ? 10-10 ହଜାର, 10-10 ହଜାର, 20 ହଜାର, 5000 ଲେଖା ସବୁ ନେଇଯାଉଛ। ଆଉ ଇଟା ସବୁ ନାଟକ କରୁଛ ନାଇଁ ବୋ? ହେଁ? ଦୋହଲା କାଲିଆ ଫୋନ କିନି ଆନଲୁ। ଭୁକା ମରିଯା ବୋଲି କହିଲୁ। ହେଁ? ଆଉ ଇଟା ସବୁ ଇଟା ଖାଲି ବୁଲୁଛେ ଇଆଡ଼ ସିଆଡ଼। ସେ ଫୋନରେ କଥା ହଉଛେ, ତୁଇ ଟିକଟକ୍ ଖେଲୁଛୁ। କାଣା ଇଟା ଚାଲିଛେ? ହେଁ? ସବକେ କହିନଥିଲି ମାଲିକ, ଆଉ ନା କରେ ମୁଇଁ ଏତକର, କବାର କରମି। ଏ ସଲି, କାଣା ଇଟା କୁହୁଲଉଛେ କେଁ ରେ? ହେଁ? କାଁ କରଛେ ଇଟା? ଏ ବୁଆ, କୁହୁଲୁଛେ ତ କାଣା କରୁଛେ ଯେ? ହେଁ? ଚାଲିଛେ ବେ, କାଣା ଚାଲିଛେ ଇଟା? ହେଁ? ମାଲିକ। ମୋବାଇଲ ଚାଟିଂ ଖେଲୁଛେ, ନେ ବୋ, ମୋବାଇଲ ଖେଲି ହେଇଛେ ଇନକେ। ମାଲିକ ନା, କିଛି ନାଇଁ, କିଛି ନାଇଁ। ତୁଇ କାଇଁ ହେଇଛୁ ଇଟା? କିଛି ନାଇଁ ମାଲିକ। ମୋବାଇଲ ଖେଲିଛୁ, ଇ ମୋବାଇଲ ବଲେ ସବୁ ବୁଡ଼େଇ ଦେବ, ମୋବାଇଲ ସବୁ ପଇସା ନେଇଛ, ମୋବାଇଲ ଘିନୁଛ। 20,000, 25,000 ନେଇଯାଅ, ମୋବାଇଲ ଘିନୁଛ। ହେଁ? ଘରେ ଅସୁବିଧା ହଉଛେ, ଛୁଆ ପିଲା ପଇସା ନେନ, ସେ ବୋଲଛେ କାଣା ହେଇଛେ ବୋଲଛେ, ହେଁ? ପେଣ୍ଟ ସାର୍ଟ ଘିନବାର ଲାଗି ନଉଛ, ମୋବାଇଲ ଘିନୁଛ 20, 25,000 ଲେଖା। ଆଉ ମୋବାଇଲ କେ ଚାଟିଂ, ହେଁ? କେ ଫୋନରେ କଥା ହେଲା, ଇଟା ଖାଉଛେ। ହେଲା, ହେଲା, ହେଲା ମାଲିକ, ହେଲା, ଆଉ ଏନ୍ତା କାମ ନା କର। କାମ କର, କାମରେ। ସାଲା ହାରାମି ମାଲିକ। ଇଆଡ଼ ସିଆଡ଼ କରି ସାଲା ହାଣି ମୁତାଲ ଦିସି ବୋଲାନେ ପଇସା ପଇସା ବୋଲି। ଆଉ କେତେ କାମ କରମୁ ରେ? ଆରେ ମାରବା କେ ଆମକୁ। ହାରାମି ମାଲିକ। ହଁ। ସେନ 70,000 ଇଟା ପକେଇ ନେବ। ହଁ। ଆଉ 1.5 ଲାଖ ଆନି ହେବ। ହଁ, ହଁ। ହଁ, ଆନି ହେବ। ଆଉ ଗୁଟେ ଏନିକେ ସେଙ୍ଗେ ପକେଇ ନେବ 80,000। ହେନ ଆନି ହେବ। ବାକି ପଇସା ଯେନ୍ଟା ଯେ ଦେମି ବୋଲତେ କହିଥିଲା ଆନି ହେବ। ହଁ, ହଁ। ହଁ। ଠିକ୍, ଠିକ୍, ଠିକ୍ ଅଛେ, ଠିକ୍। ଠିକ୍। କେନ୍ତା କଲୁ? ହେଁ? ଶଲା ଗଞ୍ଝା ଦେଖ ତ, ହେଁ? ମତୁଆଲ ଶଲାକେ, ଦେଲୁ କା ଭାଙ୍ଗି? ହେଁ? ଦେଖ, ଏ 10ଟା ଇଟା ଭାଙ୍ଗି ନେଲ। ଇଟା ତୋର୍ ନ 30 ଟଙ୍କା ତୋରଟା କଟବା, ତୋର୍ ନାଁରେ। ଯେତ୍କି ପାରବୁ ହେତ୍କି ନା ଆନତୁ, 10ଟା କାଁ ଆନୁଛେ, ପାଞ୍ଚଟା ଆନି ଦିତୁ। ପଡ଼େନ୍, ପଡ଼େନ୍, ପଡ଼ିଗଲା ମାଲିକ, ଯେନ୍ଟା ହେବା 30 ଟଙ୍କା କାଟି ନେବ, ଆଉ 50 ଟଙ୍କା ଦିଅ ତ, କୁସମା କୁସମି ପିପା କରି ଆମି। ହେ ବୋ ହେ, ଥରେ ପିଇଲୁ ନ, ମଦ ପିଇଲୁ ନ, କୁସୁନା ପିଇଲୁ ନ, ହେ ବୋ, ହେଁ? ଫେର୍ ପିଇବୁ ତୁଇ ବୋ? କି ସୁନ୍ଦର, କେଡ଼େ ସୁନ୍ଦରଟେ ମାଏଝି ରଖିଛୁ, ହେଁ? ତୁଇ ଆଉ ଫେର୍ ପିଇବୁ? ଥରେ ବେଡ଼େ ପିଅ, କମ୍ କମ୍ ପିଅ। କମ୍ ପିଇକରି କାମ୍ କର। ଦେଖ ତ। ଜି, ଦେଖ ତ, ତୋର୍ ଶରୀର ପିଇ ପିଇ କେନ୍ତା ହେଲାନ ଯେ, ହେଁ? ହଁ ବୋ, ଇଟା ସବୁବେଳେ ପିଇଲେ ଯେ ଫେର୍ ପଇସା ନେବୁ ଯେ ପିଇବୁ, ହେଁ? ଇତାର ପରାକେ କେ ଯାଉଛେ ବୁଲି ରେ, ଛୁମକୁ ଛୁମା। ଇତାର ପରାକେ କେ ଯାଉଛେ ବୁଲି ରେ, ଛୁମକୁ ଛୁମା। ଇତାର ପରାକେ କେ ଯାଉଛେ ବୁଲି ରେ, ଛୁମକୁ ଛୁମା। ଇଏ ସଲି। ଇଟା ସବୁ ପଡ଼ିଛେ, କେନ୍ତା କେନ୍ତା ହେଇଛେ ଇଟା? ଇ ଚୁରେଇଛନ୍ ମାନେ ଡ୍ରାଇଭର ମାନେ କାଁ? ହେଁ? କେନ୍ 1000 ନେଲେ 1500 ନେଇଛନ୍, 1500 ବୋଇଲେ 2000 ନେଇଛନ୍, ହେଁ? ଦେଖ, ର, ର, ଗନସି ର ଇଟା ସିନେ, କେତେ ଅଛେ କାଣା ଯେ? ହେଁ? ଇବା, ଇବା, ହଲା, ଇବା, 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 ଇବା। ଇବା, ଇବା, ଇବା। ମାଲିକ। ଏ ମାଲିକ। ଏ ମାଲିକ, ପଡ଼ି ମଲ କେଁ? କାଁ ହେଲା? ଏ, ପାଏନ୍ ଆନ, ପାଏନ୍ ଆନ। ପାଏନ୍ ଆନ ରେ। ଏ ମାଲିକ, କାଁ ହେଲୁ? ଏ ହେ ପିଲେ। ହଁ। ହଁ ବୁଆ। ଏ ପିଲେ ରେ। ହଁ ବୁଆ ଗୋ। ଏ ବୁଆ। ଏ ମାଲିକ, କାଁ ହେଲୁ? ଏ, ନାଇଁ ବାଞ୍ଚନ ରେ ଓ। ହେଁ? ଏ ନାଇଁ ବାଞ୍ଚ ରେ। ଏ ମାଲିକ, କାଁ ହେଲା ମାଲିକ, ମରିଗଲା ରେ। ଏ ମାନେ ସାରା। ଗୋଟେ, ଗୋଟେ। ଏ ପାଏନ୍ ଆନ କେ ବୁଆ। ମାରି କରି ରେ। ଏ, କାଣା କହୁଛ କେ ମାଲିକ? ଗୁଟେ ଜାଗା ରଖବାର ରେ। ହଁ। ଏ ପିଲେ। କାଣା? ପାଏନ୍ ଆନ। ଆନଲି, ଆନଲି। ଏ। ଖାଲି ବୋତଲ ଏମିତି ହେଲେ କାଣା କୁଚମି କେଁ, ଅକ୍ସିଜେନ ଦେମି କେଁ? ଏ ବୁଆ, ଶୁନ। ଏ ମାଲିକ କାଠରେ। ଶୁନ। ହଁ, ମାଲିକ। ଏ ଗୁଟେ କଥା ରଖ ରେ, କାଣା ବୁଆ ମାନେ। ଏ, ଏ। କାଣା ହେଲା ମାଲିକ କହ? ଏ ବୁଆ। ହଁ। ଶୁନ ତ। ହଁ ବା। ହଁ। ମୋର୍ ଝି ରୋଜି ବୋଲି ଅଛେ। ହଁ, ହଁ। ଏ ରୋଜି ସେ ମ୍ୟାଡମ ବୋ। ହଁ, ତାକେ ବିହା କରବାର୍ ଲାଗି ଥିଲା। ହଁ। ହଁ, ତାର୍ ନାଁ ଥୁ 30 ଲାଖ ଅଛେ ଯେ ବିହା କରବାର୍ ଲାଗି ପିଲାପୁଲି ଗୁଟେ ଦେଖୁଥିଲୁ, ଟିକେ ଦେଖବ? ହଁ, ହଁ, ମାଲିକ। ହଁ। ହଁ। ମୋର୍ ତମକୁ ରିକ୍ୱେଷ୍ଟ କରୁଛେଁ। ହଁ। ଯେ ମୋର୍ ଟିକେ ଦୋଷ କ୍ଷମା କରବ ରେ ବୁଆ ମାନେ। ହଁ, ହଁ, ହଁ। ତମକୁ ଗାଲି ଜଗର ଦଉଥିଲି ମା। ହଁ, ମାଲିକ। ହଁ। ତାର୍ ଝି ନାଁରେ 30 ଲାଖ ଟଙ୍କା ଅଛେ, ସେ ସବୁ ଆମର୍ ହେବା। ଇରେ ଜଲଦି ମାରୁ। ଏ ମାଲିକ। ହଁ, ହଁ, ଏ ତୁଇ ନାଇଁ ମର୍ ରେ। ସାଏଁ କଲା ମୋର୍ ଯା ରେ, ସାଏଁ କଲା ମୋର୍। ଏ ଶୁନ, ରୋଜି ମୋର୍ ଏ। ଶୁନ, 10-10 ଲାଖ ତୁମର, 20 ଲାଖ ମୋର୍, ଇଟା ବାଟି ଏକା ମୋର୍ ନାଁରେ ହେବାର କଥା। ହେଲା? ହଁ, ହଁ, ହଁ। ଏ ଶୁନ ବାବୁ, କିଏ ନାଁ ବୋଲିକେ ଶଙ୍ଖ ଚିପି ନଉନି ଯେ। ନାଇଁ, ଆପେ ଆପେ ମରବା, ର, ଗେଲ ଦଉଥିଲା ଆମକୁ। ଆମକୁ କହୁଥିଲା କାମ କର ବୋଲି। ମୁଇଁ ମୋର୍ ଲଭର ସାଙ୍ଗେ କଥା ହଉଥିଲି, ହାରାମଜାଦା ମତେ ବୋଲ। ଏ ମାଲିକ, ନାଇଁ ମର୍ ରେ, ନାଇଁ ମର୍। ଏ ଯା ପେଟ୍ ଫୁଲଲାନ, ପଟ୍ କଲା ମରବା। ପେଟ୍ ଫୁଲଲାନ। ଏ ବୁଆ, ଏ ବୁଆ, ଜିଁଛେ ରେ, ଜିଁଛେ। କେତେବେଲେ ମରବା ଯେ ଇଟା ଜୁଗମା ବୋ। ଦେଖ, ଛାଡ଼ିକରି ପଲଉଁ, ପଛେ ଉଣେ ଏମାନ। ପଇସା, ପଇସା ହଉଥିଲୁ କେଁ ଯେ? ସବୁ ତୋର ପଇସା ଆମର। ଏ, ଶଶୁର ମରିଗଲା ରେ। ମଲା ବୋ? ମଲା, ମଲା, ମଲା। ବିଚରା ମରିଗଲା। ଦେଖ ତ, ମତେ ହାରାମଜାଦା ବୋଲୁଥିଲା, ଫୋନ୍ ଥି ଟିକେ କଥା ହଉଥିଲି। ତୋର ଝି ମୋର୍ ଏ ଶଶୁର। ଏ ଶୁନ, 30 ଲାଖ ଅଛି ବଏଲା। ହଁ। 5 ଲାଖ ତୋର, 5 ଲାଖ ତୋର, 20 ଲାଖ ମୋର୍। ଆଉ ଏଥିରେ ମ୍ୟାନେଜର ମୁଇଁ। ଓଏ, ଆମେ କେନ୍ତା 5-5 ଲାଖ ନେବୁ, ତୁଇ 20 ଲାଖ ନେବୁ? ତାର ଝିକେ ବିହାମି ଯିବୁ। ଆମେ ନାଇଁ ବିହା ହୋ। ତମେ କାହେଲେ ବିହା ହୋ? ଆମେ ବିହା ହେମୁ। ନାଇଁ, ନାଇଁ, ତିନ୍ ଲୋକ୍ ଚାର୍ ଲୋକକେ ବିହା ହେମା କେଁ? ଏଇଟା ଧର। ମୋବାଇଲ, ମୋବାଇଲ ଦେ। ଶୁନ୍, ଆମେ ସମାନ ଭାଗ କର୍ମା, ନା ତ ମୁଇଁ ଏକଲା ବି ଚାହ୍ମି। ସମାନ ଭାଗ ବଏଲେ କାଣା, ମାଇଝିକେ ଦୁଇ ଦୁଇଟା ତିନ୍ ତିନ୍ଟା ଲେଖା ରଖମା କାଁ? ନାଇଁ, ନାଇଁ, ମୁଇଁ ବିହା ହେମି, ଆଉ ମୁଇଁ ଏକଲା ନେମି, ତମେ ଯେନ୍ତା କରବ କର। ଏ ମୋର୍ କୁଲେ ମରିଛେ ମାଲିକ୍, ମୁଇଁ ତାର୍ ଝିକେ ବିହା ହେମି। ମୁଇଁ ବି ହାତ ଧରିଥିଲି। ହେନ୍ତେ କେନ୍ତେ ହେବା? ଏ, ସବୁ ନାଇଁ ପାରେ, କୁଟି ନେମି ଇଟା ତି। ତା ମୋର୍ କୁଲେ ମରିଛେ, ମୁଇଁ ତାର୍ ଝିକେ ବିହା ହେମି। ରୋଜି ମୋର୍ ହେବୁ, ପାଞ୍ଚ ପାଇ ଲାଗି ନେବ ବୋ। ନାଇଁ ହେଇପାରେ। ନାଇଁ ହେଇପାରେ। ମୁଇଁ ମେନ୍ ଲେବର ଥିଲି। ସମାନ। ତୁମେ ଚଲା କାଏଲ ପରଦିନ କାମ କରି ଆଇଛ, ତୁମେ ବାହାଦୁରୀ ମାରୁଛ। ତୁମେ ଶୁନ୍, ତୁଇ ମ୍ୟାନେଜର ହେବୁ, ତୁଇ ଟ୍ରାକ୍ଟର ଫାକ୍ଟର ଚଲାବୁ, 5 ଲାଖ ଟଙ୍କା ନେବୁ। ଆଉ ତୁଇ ମାଲିକ୍ ହେବୁ, ବଢ଼ିଆ ଶିଖିଥିବୁ। ତାର୍ ଝିକେ ବିହା ହେଇ ନାଇଁ ପାରେ, ମୁଇଁ ବିହା ହେମି। ବିହା ହେମୁ। ବେଲେ ଗୁଟେ କାମ କରୁଁ, ଯାଉଁ, ଯାହାକେ ଅପନେ ପସନ୍ଦ କରବା, ସେ ବିହା ହେମା। ଠିକ୍ ଅଛେ, ଦେଖମା। ଚାଲ। ଯାଅ। ଆଗଲୋ ପହଞ୍ଚି ପାରୁଛେ, ଦେଖ। ଚାଲ। ରୋଜି ମୋର୍ ଆଏ ବୋ। ଏ ସବୁ ମତେ ଭଲ ଲାଗେ। ମୋର୍, ମୋର୍। ହେନ୍ତା ନାଇଁ ପାରେ। ତୁମେ ଖାଲି ଝଗଡ଼ା ମୁଡ଼େ ନା ରହ, ମୋର୍ କୁଲେ ମୋର୍ ଇଏ ତାର୍ ବୁଆ। ମୁଇଁ ହାତ ଧରିଥିଲି। ହାତ ଧରିଥିଲି ଯେ କାଁ ହେଲା, ବଡ଼ ହେଇଗଲା କେ? ଦେଖ, ସେ ପଲାଲା, ତୁଇ ଯେନ୍ତା କରବୁ କର ରେ ବାବୁ, ମୁଇଁ ଯାଏସି ଗାଡ଼ି ନୁ। ବାଃ, ହ୍ୟାଣ୍ଡେଲ ଲକ୍ ଅଛି ଯେ। ହ୍ୟାଣ୍ଡେଲ ଲକ୍ ଅଛି, ଚାଲ। ଏ, ଅଟକୁ ବେ, ଅଟକୁ, ଅଟକୁ। ହଁ, ଜାନୁ। ଶୁନ୍ ତ ବେ। ହଁ। ମାଲିକ୍ ଇହାଦେ ଇଟା ଗନ୍ତି କରୁଥିଲା, ଆର୍ ହିଟି ପଡଲା ଆର୍ ମରି। ଇ ବୁଆ। ତାର୍ ଝି ନାଁରେ 30 ଲକ୍ଷ ଟଙ୍କା ଅଛେ। ଆନି ପକାବ। ମୁଇଁ ଠକି କରି ଆନୁଛେଁ। ଦୁହି ଲୁକ ପଲାମା, ଚାଲ୍ ପଲାମା, ଉଦୁଲିଆ ସାରଙ୍ଗଗଡ଼, ଚାଲ୍ ପଲାମା, ରେଡି ତ? ଇସ୍, ମଜା କର୍ମା। ଶୁନ୍, ଛକ୍ ନିକେ ଆବୁ, ହେଁ? ହଁ, ହଁ, ହଁ। ତୋର୍ ବୁଆ ଶଳା ମତେ ବଡ଼ା କେଟକେଚା କରସି। ଛକ୍ ନିକେ ଆବୁ, ପହଞ୍ଚୁଛେ, ତାର୍ ଝିନୁ ଟଙ୍କା 30 ଲାଖ ଚେକ୍ ବହିଟା ଧରି ଆଏସି। କେଡ଼େ, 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 ପଲୋ। ନେ, ଗାଡ଼ି ଆଉଛେ, ପଛେ ଗାଡ଼ି ଆଉଛେ। ଗାଡ଼ି ଆଉଛେ, ଦେଖ। ନାଇଁ ବା। ଇ ଶଲା ତେଲ୍ ବି ସରିଗଲା ଠିକ୍ ଟାଇମ୍ କେ। ହେଁ? ଇଟା ତ ମଲି ମୁଇଁ। ହଉ, କାଁ କରମି ଆରୁ? ମୁଇଁ ଯେ ଏକଲା ହେଇଗଲି, ଗାଡ଼ି ଘୋଡ଼ା ଗୁଟେ ନାଇଁ ଆବାର୍। ଯାସି, ଟେମ୍ପୁ ନିକେ ଯାସି। ଏ, ଉଠ, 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 ଉଠ। କିଏ? ଯିବା, ଉଠ। କିଏ, କିଏ? ଏ ଭାଇ, ଯେତେ ପିଇଛି, କାଣା ଯିବା ରେ? ପୁରା। ଆମର ଗୁଟେ ଗାଁ କେ ଯିମା, ଚାଲ, ତୁଇ ଚାଲ, ଗାଡ଼ି ଷ୍ଟାର୍ଟ କର ତ, ଆଗକେ ଚାଲ, ଚାଲ, ଯା। କିଏ ସେଟା ଆଫ୍ରିକାନ ଅଛି କି ଆମେରିକାନ, ମୁଇଁ ନାଇଁ ଜାନି। ମୁଇଁ ପୁରା ଏତ୍କି ପିଇଛେ, ନିଜର ନାଁ ତକ୍ ଭୁଲି ଗଲି ନ। ଇଏ, ଇ ତ ଅଲଗା ଦେଶର ନାଁ ଧରଲାନ ରେ, ଆମର ଗାଁ କାଣା ଯିବା? ରହ, ତୋତେ ପାନି ଚଖାସି ରହ। ଏ, ଉଠ, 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 ଉଠ। ଶୁଣ, ପିଇବୁ, ପିଇବୁ? ପିମା। ଇଂଲିଶ ଟି ପିମା? ପିମା, ପୁରା ପିମା, ଲେକିନ୍ ନାଇଁ କେଁ ଗାଡ଼ି ଚଲାବାର ହାଲତରେ ମୁଇଁ ନାଇଁ ନ। ହଁ, ଉତରୁ, ଗାଡ଼ି ପିମା ଟିକେ ଉତରୁ। ଗାଡ଼ି ଚଲେଇ ହେବା ତ? ହଁ, ଠିକ୍, ଉତରୁ ତ ରେ ଭାଇ, ତୁଇ ଉତରୁ। ଇନୁ ପିମା, ଇନୁ ବସମା। ବସ ନା, ବସ। ତୁଇ ବସ ତ, ଆମେ ଗଲି। ଜੈସେ। ଏ, ମୋର୍ ସାଇକେଲ ରେ, ସାଇକେଲ କେନ୍ କେନ୍ ଅଛୁ? ସାଇକେଲ ଏ, ଶୁନ୍! ମୁଇଁ 30 ଲାଖ ଟଙ୍କା ପାଇମି। ଏ ନେ ମୋର୍ ସାଇକେଲ। ତିନ୍ ଚକିଆ ଟେମ୍ପୁ ଘିନିଦେମି, ଯିବୁ ଆଇବୁ। ସାଇକେଲର ଚିନ୍ତା ନାଇଁ କର। ଆଉଛେଁ। ଏ ବାବୁ, ଗାଡ଼ି ଟିକେ, 10 ମିନିଟ୍ ରହ। ଗାଡ଼ି ଟିକେ ଦେ ତ। ଗାଡ଼ି ମୋର୍ ଡ୍ୟୁଟି ଅଛେ ବୋ, ଇହାଦେ ଗାଡ଼ି। ଟଙ୍କା 2000 ନେବୁ ବୋ। 2000 କାଁ କରମି ବୋ, ମୋର୍ ଡ୍ୟୁଟି ଅଛେ ହୋ। ବିୟର ଯୁଡ଼େ ପିଇନେମି। କାଁ ହେଲା ବୋ, କାମ୍ ଅଛେ, ଏମର୍ଜେନ୍ସି କାମ୍ ଟେ। ସତ୍ କଥା କହୁଛୁ ତ? ସତ୍ ହେ ବୋ, ଠକମି ହେଟା? ନାଇଁ କି ବୋଲ ତ? ନାଇଁ କି ବୋ। ବୋଇଲେ ଦେବୁ ବୋ। ଦେ, ସେ ଦେ, ଚାବି ଟିକେ ଦେ। ଲାଗିଛୁ ବୋ। କେନ୍ତା ଆଗ୍ଲୋ ଯିମି ବୋଲୁଥିଲୁ ତ ଗାଡ଼ି ଆନଲି। ଯେତି କାଣା ଆଗକେ ଯିମି ବୋଲୁଥିଲୁ। ଏ ବା, ଏ ବା ଗୋ, ଏ ବା, ସବୁ କେନ୍ତା ହେଇଗଲା ରେ? ଏ ବା, ଏ ବା ଗୋ। ଯାଏସି, ସେ ପଲାବା। ନା, ସେ ଆଗ୍ଲୋ ପଲେଇ କରି ରୋଜିକେ I love you କହିନେବା କେଁ? ହେଁ? କେନ୍ତା ହେଲା ଯେ? ସେମାନେ ପହଞ୍ଚିଲା ବଲ୍। ଆଚ୍ଛା। ଠିକ୍ ଅଛେ, ଦେଖାଯିବା। ମୋର୍ ମାଲିକ୍ ରେ। ରୋଜି କାହାକେ ଭଲ୍ ପାଏବା ଦେଖମା। ମା, ତୁଇ ତ ବୁଢ଼ା ହେଲୁନ, ତତେ ପସନ୍ଦ କରବା? ବୁଢ଼ା ହେଲିନ? ଦେଖ, ଦେଖ। ଆରେ ଦମ୍ ଅଛେ। କଡ଼ା ଦିଶୁଛେ ବୋ। ଆଁ? ବାଲ୍ ଦେଖୁଛୁ କି ନି? ଯେନ୍ ବତରର ବାଲ୍ ରଖିଛେ ରେ ବୁଆ, ଉଠିକରି ମରିଯିବୁ। ଏ, ପହେଲା I love you ମୁଇଁ ବୋଲମି ଯାଉଛେ। ରୋଜି, ମୋର୍ ଧନ। ତିନେ ଯାଉଁ, ଯାଉଁ, ଯାର ତାର୍ ଭାଗ, ଯାହାକେ ସେ ପସନ୍ଦ କରବା, ତାହାକେ ବିହା ହେବା। ଚଲୋ। ଓହୋ! ରୋଜି, ମୋର୍ ଧନ। ଉଠ୍, ଉଠ୍। ତାର୍ ବୁଆ ମତେ ଦେ ବୋଲି କହିଥିଲା। ରୋଜି, ରୋଜି, ଶୁନ ତ। ଉଠ୍, ଉଠ୍, ହେତ୍କି କର୍, ମତେ କହିଛେ। ରୋଜି, I love you. ଏ ବାବୁ, ଏ ବାବୁ, ଏ ବାବୁ। ଶୁନୁଛ? ଏ, ହେନ୍ତା ବତରେ I love you ନାଇଁ ବଲ୍, ପ୍ରାଣ ପଲେଇ ଯିବା। ଏ, ମୁହଁ ଟିକେ ଦେଖୁନ୍ ତ। ଦେଖ ତ। ମୁହଁ ଦେଖ ମାରି। କାଁ ବୋଲଛ ରେ ପିଲେ? ଏ ମା, I love you ବୋଲି ଆଇଛୁ। ସତେ? ହଁ। ଏ ମା, ହେବା ପରେ ଆସ। କାଣା ହେମା? ବିହା ପରେ। ଇ ଗଁଡ଼ିଆକେ କେ ବିହା ହେବା? ଜୁହାର ତାର୍ 30 ଲାଖକେ ଆର୍ ଜୁହାର ତାକେ।